ହାଇ ସାଙ୍ଗମାନେ, ଜୟ ଜଗନ୍ନାଥ। ଆଜି ଆପଣମାନକେ ଦେଖାବି ଗୁଟେ ମୁଇଁ ଚିତାବାଘ। ଦେଖ, କେତେ ବଡ଼ ବିରାଟ ଚିତାବାଘ ଗୁଟେ। ମୁଇଁ ତ ଫାର୍ଷ୍ଟ ଟାଇମ୍ ଦେଖୁଛେଁ ଏଇଟା। ଚିତାବାଘ ବେଲେ ମୁଇଁ କେବେ ବି ନାଇଁ ଦେଖିଥି ଜୀବନରେ, ଆଜି ଫାର୍ଷ୍ଟ ଟାଇମ୍ ଦେଖୁଛେଁ। ଦେଖ, ଦେଖିକରି ଡର୍ ବି ଟିକେ ଟିକେ ଲାଗୁଛେ, ଲେକିନ୍ କାଣା କର୍ମା, ଭିଡ଼ିଓ ଟିକେ ବନେଇ କରି ଦେଖାମା ଦର୍ଶକକେ ଭାବିକରି ଭିଡ଼ିଓ ଟିକେ ଡରି ଡରି କରି ବି ବନେଇଛେଁ ନା। ଦେଖ, ବାଘ ହେ ଆଡ଼େ ଯାଉଛେ ବୋଲିକି ଏନେ ଟିକେ ହେତ୍କି ଡର୍ ନାଇଁ ଲାଗବାର୍, ପାଖେ ଆସିଥିଲେ ବେଶୀ ଡର୍ ଲାଗତା। ଦେଖ, ଦେଖ, ହେ ଆଡ଼େ ପଲଉଛେ, ଦେଖ, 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 ହେ ଗଛ ଆଡ଼େ ପଲାଲା ବାଘ। କେତେବେଲେ ଆସିକରି ଧେଇଁ ଆସିକରି ଡଗେଇ ଦେବା ଇଆଡ଼େ, ଡର୍ ଲାଗୁଛେ ମାତର୍। ଦେଖୁଛ ତ କେନ୍ତା ଦିଶୁଛେ ଯେ ବାଘ। ଡରି ଡରି କରି ବି ଟିକେ ଭିଡ଼ିଓ ବନାବାର ପଡୁଛେ। ୟା ଆଡ଼େ ଏଇଟା ଭାଙ୍ଗି ଯାଇଛେ, କେତେବେଲେ ଧେଇଁ ଆସବା କହି ନାଇଁ ହୁଏ ଏଇଟା। ଯେ ଫାର୍ଷ୍ଟ ଟାଇମ୍ ଦେଖିଲି ବାଘ, ଦେଖିକରି ଟିକେ ଖୁସି ଲାଗଲା, ଟିକେ ଡର୍ ବି ଲାଗଲା ବାଘକେ।